बाबू, कितना खा लिया बेटा? हाँ? दो ठो खा लिया। अभी भूख लग रहा है? नहीं लग रहा? और कहाँ भूख लगेगा? हाँ का बेटा? और जला दो लाइट, ये वाला जला दो। ये वाला, ये जला। ତ ଏନେ ତିନି ଜଣ ହେଇକରି ଚା ପିଉଥିଲୁ, ବାବୁ ତାରଟା, ତାର ବାପା ତାରଟା, ମୁଇଁ ମୋରଟା। ନାସ୍ତା ଅଲରେଡ଼ି କରି ସାରିଲୁନୁ, ଚକିଲି ପିଠା। କେନୁ ଆନମି ଯେ ଦେମି? ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର। ତୋତେ ନା ଜଗଲେ ନା ମାନୁ ଆଉ। ଦେ, ଇଟା ଦେ। ଇଟା ଦେ, ଇଟା ଦେ। ଦେ ନା, ସୁଖାଇ ଆମି ଦେ। ଆରେ ଦେ। ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛୁ ମସ୍ତ ଥିବେ। ଆମେ ବି ବଢ଼ିଆ ଅଛୁ। ଆମର ଚ୍ୟାନେଲ୍ ନୀଲମ ଭିଲେଜ ବ୍ଲଗ୍ ତେ ଆପଣଙ୍କୁ ବହୁତ ସାରା ୱେଲକମ୍। ସୁଁ ସୁଁ ଲାଗୁଛେ। ଦେଖୁନ୍, ଏ କପଡ଼ା ତ ମାନେ କାଲି ଠାନୁ କାଚିଛେ ଯେ ଟିକେ ଟିକେ ଓଲ୍ ଓଲ୍ ଥିଲା ନ। ଘାଏ ଘାଏ ବୁରବୁରି ପାଏନ୍ ବର୍ଷି ଦଉଛେ, ତାହା ଖରା କରି ଦଉଛେ। ବୋଲେ କପଡ଼ା ଲତାକେ ନେଇ ଯାଇଥିଲି, ତ ଯଦି କଚା ରହିଯିବା ବେଲେ ଗନ୍ଧବା, ସେଥିଲାଗି ଫେର୍ ଥରେ ଏଇଟା ଶୁଖାଇ ପଲେଇ ଆଇଛେ ମୁଇଁ। ଆଉ ଖରା ଟିକେ ଟିକେ ଦେଖାଲା ନ, କପଡ଼ା ଶୁଖତ ତକ୍ ହେଲେ କମ୍ ସେ କମ୍ ଖରାଟା ଦେଖେଇ ଦେତା ବେଲେ ଭଲ୍ ଲାଗତା। ତ ଚଲୁନ୍, ଆଜିର ବ୍ଲଗ୍‌କେ କଣ୍ଟିନ୍ୟୁ କରୁନ୍। ଯଦି କେହି ବି ଅଛନ୍ ଆମର ଚ୍ୟାନେଲ୍‌ରେ ନୂଆ ବେଲେ ପ୍ଲିଜ୍ ଜଲଦି ଜଲଦି ଯାଇକରି ସବସ୍କ୍ରାଇବ୍ କରିଦେବେ। ଆଜକା କେତେ ତାରିଖ ହେଇଗଲା ନା ଗା? ହାୟ ମା, 14 ତାରିଖ ହେଇଗଲା ନା, 14 ସେପ୍ଟେମ୍ବର। ଆଉ କେତେ ଜଲଦି ଜଲଦି ଦିନ ପଲେଇ ଯାଉଛେ ନା। କାଲକା 15 ସେପ୍ଟେମ୍ବର ହେ, ଆଉ ଯେତେବେଲେ ଭିଡିଓଟା ଯିବା ସେଦିନ ଇଞ୍ଜିନିୟର୍ସ ଡେ ହେଇସାରିଥିବା ନ, ଗୁରୁବାର ଦିନ, ହେ ନା। ତ ଧୀରେ ଧୀରେ ତାକର ବି ଆମକେ ଛାଡ଼ିକରି ଯିବାର ଟାଇମ୍ ଆସତ ଗଲାନ। ତ ବହୁତ ଜଲଦି ତାପନେ କେତେ 16 ତାରିଖ, 16 ତାରିଖ କରୁଛନ୍, ତ କେନ୍ତା କରବେ ଯେ ତାପନେ ହିଁ ଜାନବେ, କେନ୍ତା କରବେ ନାଇଁ। ତାପନେ ଯିବେ ସୁୟରେ, ଏଟା ମୁଇଁ ତ ଜାନଲି ନ, ତାକର ଡେଟ୍ କେବେ ଫେଲ୍ ନା ମାରବାର। ତ ସେ ଯିବେ, ଆଉ ଫେର୍ ଆମେ ହେଇ ଏକଲା ଏକଲା ରହମା। କାଁ କର୍ମା ବାବୁ ସାଙ୍ଗେ, ହେ ନା? ତ ଏଛେନ୍ ଯେନ୍ ବି ଦିନେ ଆଉ ବେଲେ ବାହାରିଛେ। ଆଏଜ୍ ତ ଦିନ ଦେଖୁନ୍ ଅଲରେଡ଼ି 10 ବଜଲାନ, 9 ବଜଲାନ। ତ ଆଜର ଦିନଟା ଏନ୍ତା ସେନ୍ତା କରି କରି କଟିଯିବା, ସରିଯିବା। ତ କାଲ୍ ଆଉ ଦିନେ ଅଛେ, ବସ୍ ଦିନେ। ତ କାଁ କର୍ମା, ଦିନ ଗୁଟେ ଥି ବସ୍ ୟାଦ୍ ମାନେ ଥିବା, ହେ ନା? ଯାହା ଦିନ କେତେ ଦିନର ଲମ୍ବା ଟୁର୍ ଏ ଯେ ମୁଇଁ ବି ନା ଜାନବାର୍। ତ ଏଇ 6 ମାସ। ତ ଚଲୁନ୍, ଆଜିର ବ୍ଲଗ୍‌କେ କଣ୍ଟିନ୍ୟୁ କରୁନ୍, ଫିର୍ କଥାବାର୍ତ୍ତା ଆପଣମାନଙ୍କର ସାଙ୍ଗେ ଲାଗମା ନା। ତ ଏଇଟା କଡି ଅନା ହେଇଥିଲା ଆମର୍ ବାରିନୁ। ତ ମା ବାପା ଘରେ ଆଣିଥିଲେ କୁହନ୍ତୁ, ତ ମୁଇଁ ଏଇଟା ଭିଡିଓ ଟିକେ କରୁଥିଲି। କଅଁଲି କଅଁଲି ଏଇଟା କଡି ବନାବେ, ଆଉ ଯେନ୍ଟା ଟିକେ ଆଁଠ ହେଇ ବସଲାନ, ହେଟା ହେଣବା ଛୁପି ଦେବେ। ତ ଆଗକେ ଆପଣମାନଙ୍କୁ ଦେଖବାର୍‌କେ ମିଲବା, ହଁ, କେନ୍ତା କରୁଛନ୍ ଯେ, ହେ ନା। ତ ଚାଲୁନ୍, ଭିଡିଓକେ ଏନ୍ଜୟ କରୁନ୍, ଭଲ୍ ଲାଗବା ବେଲେ ଲାଇକ୍‌ଟେ ଜରୁର କରବେ। ତ ଯେନ୍ତାକି ଷ୍ଟାର୍ଟିଂରେ ଆପଣମାନଙ୍କୁ କହିଲି ନା, ଦିନ ସରିଗଲାନ ବୋଲିକିରି, ତ ଦିନ ପୁରାପୁରି ସରିଗଲାନ। ଆଉ ଦେଖୁନ୍, ଆଜକା Engineers Day, very very happy Engineers Day to all my engineers friends. ଯେତ୍‌କି ଇଞ୍ଜିନିୟର ଫ୍ରେଣ୍ଡ ମାନେ ଅଛନ୍, ଭାଇ ମାନେ ଅଛନ୍, ବହେନ୍ ମାନେ ଅଛନ୍, ଦାଦା ମାନେ ଅଛନ୍, ଯାହା ବି ଅଛନ୍, ସବୁ ଇଞ୍ଜିନିୟର ମାନଙ୍କୁ very very happy Engineers Day. ତ ଇଟା ସେମାନେ କଡି ହେଣବା ବନଉଛନ୍। ଆଉ ଇଟା ପହିଲା ଥର ବନିଛେ, ମାନେ କି ବହୁତ ଦିନ ବାଦ। ଗଲା ବର୍ଷ ତ ବିଲକୁଲ ବି ନା ପାଇ, ଇ ବର୍ଷ ଟିକେ ପାଇଛୁଁ। ହେଟା ଟିକେ ଅଛେ ଯେ ହେଟା ଭରିଦେବେ ଡବାଥି ଯେ ଘରେ ମତଲବ ୟୁଜ୍ କରବାର୍‌କେ ହେଲେ ହେବା କହିକିରି। ଆଉ ଏଟା ଛତି ପାଇଥିଲେ ବୋଇଲେ ଏଜକା ତାର୍ ବାପା ବି ଅଛନ୍ କିନି ବୋଇଲେ ଯେନ୍ତା ହେଲେ ଖାଏମା ପିଇମା ଆଉ କହିକିରି ଏତ୍କିକେ ରଖିଦେଇଥିଲେ। ଆଉ ଜହନା ଫୁଟିଥି କନ୍ ତ ଏତ୍କି ନ ଥିଲା, ତ ଏଥି ତ ପାଏନ୍ ପଝରି ପୁଝରା କରି ଟିକେ ବାଗିର୍ ହେଇଯିବା। ଦେଖୁନ୍, କେତନି କେତେ ପାଏନ୍ ବାହାରସି ସେଥି। ତ ହେନ୍ତା ହେଇଗଲାନ, ଆଉ କେତନି ଲେଟ୍ ବି ଲାଗିଯାଏସି ତାହାକେ ବନବାର୍ ଲାଗି। ତ ଏଇଟା ଏଗୁତି କୋବି ଶାଗ୍ ପରଝିମି କହିକିରି ମୁଁଫଲି ବଟା ଦେଇଛେଁ। ଆଉ ସେଥି ପତାଲ୍ ଫାଲେ ବାଟିକିରି ଦେଇଥିଲି, କାଏଁଜର୍ କି ଟିକେ ବାଗିର୍ ମୁଁଫଲି ଯେତେବେଲେ ଥିସି ନା, ତ ବାଟି ନା ହୁଏ। ତ ହେଥିଲାଗି ଟିକେ ପତାଲ୍ ଗୁଟେ ଦେଇଦେଇଥିଲି, ଯେନ୍ଟାକି ଗ୍ରାଇଣ୍ଡର୍ ଥି ବାଟି ହେଇଯିବା ବୋଲିକିରି। ଆଉ ତାର୍ ପରେ କୁକର୍ ଥି ସିଝେଇ ଦେଇଛେଁ ଏଇ ମୂଲା ଶାଗ୍ କେ। ତ ତ ଏଥି ଅଫାଲେ ଦେଇଦେମି ଟମାଟର, ତ ଲାଗିଯିବା ବୋଲିକରି, ହେ ନା। ତ ଦେଖୁନ୍, ଇଟା ମୋର୍ ତୁନ୍ ଶାଗ୍ ରେଡ଼ି କରୁଛେଁ। ଆପଣମାନେ କାଁ କାଁଟା କରୁଛନ୍ ଯେ କହେବେ ଜରୁର୍, କମେଣ୍ଟ ମାନେ କରୁଛନ୍। ବହୁତ ବହୁତ ସାରା ତ ନାଇଁ, ଫିର୍ ବି ଯେନ୍ ବି ଲିମିଟେଡ଼ ଲୋକମାନେ ଅଛନ୍, କମେଣ୍ଟ ମାନେ କରୁଛ ଆପଣମାନେ। ଲେକିନ୍ କାଁ ହଉଛେ କି ନା, ମୁଇଁ ରିପ୍ଲାଏ ଦେଇ ନାଇଁ ପାରବାର୍। ଦେଖୁଛେଁ ଦେଖବାର୍ଟା, ଲେକିନ୍ ରିପ୍ଲାଏ ନାଇଁ ଦେଇ ପାରବାର୍। ଏକେ ସାର୍ ଯେନ୍ ଦେମି ସବକିର ରିପ୍ଲାଏ ଦେମି। ହେନ୍ତା କରୁଛେଁ ଏଥର, କାଁ କରବ କହନ୍। ତ କାଲିର ଭିଡ଼ିଓକେ ବହୁତ ସାରା ଭଲ୍ ପାଇବାର ଦେଲେ, ସେଥିଲାଗି thank you, thank you so much. ଆଉ ଇଟା ଦେଖୁନ୍, ଇଟା ଏନ୍ତା କରିକିରି ପାଏନ୍ ମାନେ ପଜରୁଛେ ନ, ତ ଇଟା ମୁଇଁ ଭଜା କରମି। ଛତି ଭଜାଟା ରେଡ଼ି ହେଇଛେ। ହଁ, ଏଟା ଜଷ୍ଟ ଟିକେ 2-3 ମିନିଟ୍ ବାଞ୍ଚିଛେ କୁହନ୍ତୁ। ତ ଭାତ୍ ତୁନ୍ ସବୁ ରାନ୍ଧି ପୁଛି ସାରିଲିନ, ଲେକିନ୍ ଭଜାଟା ନି ହୁଏ ରେଡ଼ି। ତ ଏଇଟା ପୋଜୁତିଆ ପଡ଼ବା ଶନିବାର ଦିନେ, ଆଉ ସଂକ୍ରାନ୍ତି, ବିଶ୍ୱକର୍ମା ପୂଜା ସବୁ ଏକେ ସାର୍ ପଡ଼ବା ବୋଲି କହୁଛନ୍। ତ ଦେଖୁନ୍, ଏଇଟା ଜୁତିଆ, ପୋଜୁତିଆ ଲାଗି ଜୁତିଆ ବିକି ଆଇଲେନ। ତ ବଡ଼ ମା ଏଇଟା ସବୁ ବାହାର କରିଛନ୍, କେନ୍ଟା କେନ୍ତା କେନ୍ତା ନେବ ଯେ ଦେଖ ବୋଲିକିରି। ତ ଏଇଟା ମା କାକି ଦୁଇ ଜଣ ବସିଛନ୍ ଆଉ ମୁଇଁ ବି ଆସ୍ମି ଏଛେନ୍। ମୁଇଁ ତ ଭିଡ଼ିଓ କରୁଛେଁ, ତାରପରେ ମୁଇଁ ବି ଆସ୍ମି ଆଉ ନେମି ଯେନ୍ ଯେନ୍ଟା ନେବାର କଥା। ଜୁତିଆ ହି ଖାସ୍ ହେ, ଫିର୍ ଲଟା ବୁଦା କାଁ କାଁ ଯାଁ ଯାଁ ଲାଗ୍ସି ପୂଜା ଥି, ମତଲବ ଇ ଉପାସ ଥି। ତ ଇ କଲାଟା ଦିଅ, ସେ କଲାଟା ଦିଅ କହୁଥିଲି, କାଏଁ କି ଛୁଆମାନେ କଲା, ଲାଲ୍ ହେନ୍ତା ଜୁତିଆ ମାନେ ପିନ୍ଧଲେ ଟିକେ ଭଲ୍ ଲାଗ୍ସି ନା, ଆଉ ରଙ୍ଗ ଚଙ୍ଗଟା ପିନ୍ଧଲେ ତ ହେନ୍ତା ଖରାପ୍ ହେଇଯାଏସି, ମତେ ଭଲ୍ ନାଇଁ ଲାଗେ। ହେଥିଲାଗି ମୁଇଁ ନାଇଁ ନିଏ କହିକିରି କହୁଥିଲି ବେଲେ, ଏନ୍ତା ଗଣ୍ଠି ପଡ଼ଲାଟା ଏନ୍ତାଟା ନିଅ, ସେନ୍ତାଟା ନିଅ କହୁଥାନ୍ ମା, ତ ହଁ କହିଲି। ଆଉ ତ ଚାଲୁନ୍, ଆଜିର ବ୍ଲଗ୍କେ ଆପଣମାନେ କଣ୍ଟିନ୍ୟୁ କରୁନ୍। ଭଲ୍ ଲାଗିଥିବା ବେଲେ ଲାଇକ୍ଟେ ଜରୁର କରବେ, ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡସ୍ ମାନଙ୍କର ସାଙ୍ଗେ ସେୟାର କରିଦେବେ। ତ କେ କେ ଉପାସ କରସନ୍ ଯେ ବି କମେଣ୍ଟ କରି କରି ବତାବେ ଜରୁର, ଠିକ୍ ଅଛେ? କେବେ କେବେ କରୁଛନ୍ ଯେ କହେବେ ଜରୁର। ଆଉ ଏଥର ତ ସଂକ୍ରାନ୍ତି ବି ପଡ଼ବା କାଏଁ, ହେ ନା? ତ ବାବୁର ଦେହ ଇଭିନିଂରେ ଟିକେ ଖରାପ ହେଇଯାଇଛେ, ପେଟ୍ ଚିଅଉଛେ, ପେଟ୍ ଚିଅଉଛେ କହେଲା, ତାର୍ ପରେ ସର୍ଦି ବି ହେଇଯାଇଛେ ତାହାକେ। ତ ଦେଖୁଁ କେନ୍ତା ହେବା ଯେ, ମେଡ଼ିସିନ୍ ଖୁଆବା ଲାଗି ବହୁତ ମୁସ୍କିଲ୍ ଲାଗୁଛେ। ତ ଭିଡ଼ିଓ ଟିକେ କରିଦେବ, କରିଦେବ କରୁଥିଲି, ବଡ଼ା ଲଟପଟ ଥି ଖାଇଛେ। ତ ଚାଲୁନ୍, bye bye, take care, see you। ଭଲସେ ଥିବେ, ଆମର ଭିଡ଼ିଓ ଦେଖୁଥିବେ। ସେ ତାର୍ ଦିନ ବାର ଆସ ତକ୍ ଠିକ୍ ହେଇଯାଉ, ମୋର୍ ଛୁଆ ଭଲ୍ ହେଇଯାଉ। ଗଡ୍ ବ୍ଲେସ୍ you ବାବୁ, ବାଏ ବାଏ।